Hello everyone, welcome to my channel Ankita World. ଆଜି ଆମେ ବନେମା ଏଗ୍ ଚାଉମିନ୍। ଏଗ୍ ଚାଉମିନ୍ ବନେବା ଲାଗି ଆମେ ଗରମ ପାଣିରେ ଚାଉମିନ୍‌କେ ସିଝେବା ଲାଗି ପକେମା, ଆଉ ସେନେ ଆମେ ନୁଣ ଆଉ ତେଲ ଆଡ଼୍ କର୍ମା, ଯେନ୍ତା କି ଚାଉମିନ୍ ଷ୍ଟିକି ଷ୍ଟିକି ନାଇଁ। ତାପରେ ଆମେ ଗୁଟେ ଜାଗାରେ ତାକେ ଛାଣିକିନା ବାହାର କରିଦେମା। ଆଉ ସେହି କଡ଼େଇରେ ଆମେ ଅଣ୍ଡା ଭୁଜିଆ ଲାଗି ତେଲ ଗରମ କର୍ମା। ତେଲ ଗରମ ହେଇ ସାରିଲା ପରେ ଆମେ ସେନେ ଜିରା ପକେଲା ପରେ ଆମେ ସେନେ ବଟା ମସଲା 2 ଚାମଚ ଆଡ଼୍ କର୍ମା। ତାପରେ ଆମେ ମର୍ଚ ଗୁଣ୍ଡ, ହଲ୍ଦି ଗୁଣ୍ଡ ପକେମା। ପକେଇ ସାରିଲା ପରେ ଆମେ ତାକେ ଭଲସେ ମିଶେଇ ଦମା, ଯେନ୍ତା କି ଭଲସେ ଭାଜି ହେବା। ଆପଣ ଦେଖିପାରୁଥିବେ, ଏବେ ଭଲସେ ମସଲା ଭାଜି ହେଇ ସାରିଲା ନା। ସେନେ ଆମେ ଫଟା ହେଇଥିବା ଅଣ୍ଡା ଭୁଜିଆ ଲାଗି ପକେମା। ଅଣ୍ଡାକେ ଆମେ ଭାଜି ହେଇଥିବା ମସଲା ସାଙ୍ଗେ ଭଲସେ ଗୁଲେଇ ଦମା। ତାପରେ ଆମେ ନୁଣ ଆଡ଼୍ କର୍ମା ଆଉ ଭଲସେ ମିଶେଇ ଦମା, ଯେନ୍ତା କି ନୁଣ ସବୁଆଡ଼େ ମିଶିଯିବା। ଆଉ ଅଣ୍ଡା ଭୁଜିଆକେ ଆମେ ଟିକେ ବଡ଼ ବଡ଼ ସାଇଜ୍‌ରେ ରଖମା, କାଏଁ କି ଆମକେ ଚାଉମିନରେ ପକାବାର ଅଛି। ଏବେ ଆସଲା ଭେଜିଟେବଲ୍ସର ବାରି। ଦେଖିପାରୁଥିବେ, ମୁଇଁ କାଣା କାଣା ଭେଜିଟେବଲ୍ସ ମାନେ ନେଇଛେଁ। ତାକେ ଛୋଟ ଛୋଟ କିନା କାଟି ଦେଇଛେଁ। କାଟି ସାରିଲା ପରେ ଗୋଟେ କଢ଼େଇରେ ମୁଇଁ ତେଲ ଗରମ କରିଛେଁ ଆଉ ଜିରା ପକେଇଲି। ଜିରା ସାଙ୍ଗେ ମେସିଙ୍ଗା ପତ୍ର ଆଉ ଯେତେ ଛୋଟ ଛୋଟ କିନା ମୁଇଁ ପନିପରିବା କାଟିଥିଲି, ସବୁ ପନିପରିବାକେ ମୁଇଁ ଆଡ଼୍ କରିଦେଲି। ତାକେ ଆମେ ଭଲସେ ତେଲନେ ଭାଜି ଦମା। ଆମେ ନୁଣ ପକେମା, ଯେନ୍ତା କି ଆମର ପନିପରିବା ଭଲସେ ସିଝି। ଭଲ ଭାବେ ସିଝବା ଲାଗି ଆମେ ଘୋଡ଼େଇ ଦମା। ଆମେ ପକେଲା ପନିପରିବା ଟିକେ ହାଲକା ସିଝି ଆସଲା ଭଲିଆ ଲାଗୁଛେ। ପରେ ଆମେ ସେନେ ବଟା ମସଲା ଆଡ଼୍ କର୍ମା। ଆପଣ ଭାବୁଥିମେ, ବଟା ମସଲା ଗୁଟେ ଚାଉମିନରେ ଆଡ଼୍ କରାଯାଏସି କି? ତ ମୁଇଁ କହି ଦଉଛେଁ, ବଟା ମସଲା ଆଡ଼୍ କଲେ ଟିକେ ଫ୍ଲେଭର ଅଲଗା ଆସି, ଟିକେ ଟେଷ୍ଟି ଲାଗ୍ସି। ବାକି ଇଟା ଅପସନାଲ୍ ଏ। ତାପରେ ଆମେ ମିଟ୍ ମସଲା, ଜିରା ପାଉଡର ପକେମା ଆଉ ଭଲସେ ଆମେ ତାକେ ମିଶେଇ ଦମା। ମିଶେଇ ସାରିଲା ପରେ ଆମେ ଟିକେ ତାକେ ଘୋଡ଼େଇ ଦମା ଭଲସେ ସିଝବା ଲାଗି। ତାପରେ ଆମେ ଟିକେ ନନଭେଜ୍ ପେଷ୍ଟ ପକେଇଦମା। ନନଭେଜ୍ ପେଷ୍ଟ ପକେଲା ପରେ ଆମେ ମ୍ୟାଗି ମସଲା ବି ଆଡ଼୍ କର୍ମା ଟେଷ୍ଟ ଲାଗି। ଆଉ ତାକେ ଭଲସେ ଆମେ ମିଶେଇ ଦମା। ମିଶି ସାରିଲା ପରେ ଆମେ ସେନେ ସୋୟା ସସ୍, ଟମାଟୋ ସସ୍ ଆଉ ଚିଲି ସସ୍ ବି ଆଡ଼୍ କର୍ମା। ବିନା ସସ୍‌ରେ ଆମର୍ ଚାଉମିନ୍ ଫିକା ଲାଗ୍ବା ଆଉ ଚାଉମିନରେ ସସ୍ ନି ପକାଲେ ଟିକେ ଭଲ୍ ନି ଲାଗେ। ତାପରେ ଆମେ ମିଶେଇ ସାରିଲା ପରେ ଅଦା ଟିକେ ପକେମା ବାସ୍ନା ଲାଗି। ଆଉ ଆମେ ତାକେ ଟିକେ ଭଲ୍ ଭାବେ ମିଶେଇ ଦମା। ମିଶି ସାରିଲା ପରେ ଆମେ ଯେନ୍ ବଏଲ୍ ଚାଉମିନ୍ ରଖିଥିଲା, ତାକେ ସେନେ ପକେମା ଆଉ ଭଲ୍ ଭାବେ ଆମେ ତାକେ ମିଶେଇ ଦମା। ଦେଖିପାରୁଥିବେ, ଆମର୍ ମିଶେଇ ସାରିଲା ପରେ ତାର୍ ଲୁକ୍ କେନ୍ତା ଦିଶୁଛେ। ଆମେ ଚାଉମିନ୍‌କେ ହାଲକା ହାଲକା କିନା ମିଶେମା। ତାପରେ ଆମେ ଯେନ୍ ଆମର୍ ଅଣ୍ଡା ଭୁଜିଆ କରିଥିଲୁ, ତାକେ ଆମେ ଆଡ଼୍ କରିଦମା ଲାଷ୍ଟକେ, ଆଉ ତାକେ ସବୁଆଡ଼େ ସ୍ପ୍ରେଡ୍ କରିଦମା। ଆଉ ସବକର୍ନୁ ଲାଷ୍ଟକେ ଆମେ ଆମର୍ ଧନିଆ ପତ୍ରକେ କେନ୍ତା କିନା ମିସ୍ କରିଦମା, ସେଟାକେ ବି ଆମେ ଆଡ଼୍ କରିକିନା ମିଶେଇଦମା। ହେଇଗଲା ଆମର୍ ଏଗ୍ ଚାଉମିନ୍। ମୋର୍ ରେସିପି ଯଦି ଆପଣମାନକେ ଭଲ୍ ଲାଗଲା, ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବାଟା ନାଇଁ ଭୁଲମେ। ବାଏ।